ଆମେ ବର୍ତ୍ତମାନ ଅଛୁଁ ଟିଟଲାଗଡ଼ ଉପଖଣ୍ଡରେ। ଦେଖୁନ୍, ଆମେ ବର୍ତ୍ତମାନ ଅଛୁଁ ସିରଭଟାପଡ଼ାରେ। ଆଜି ବି ଏନ୍ତା ଭଳିଆ ଦଲ୍, ନିଜର ଦଲ୍‌କେ ଭଲ ପାଇବାର ଲୋକ ଅଛନ୍। ଦେଖୁଛନ୍, ମାନେ ବିଜେଡିର ଯେନ୍ ଦଲ୍ ଅଛେ, ଟିଟଲାଗଡ଼ର ବିଜେଡି ଦଲ୍ ଅଛେ, ସେ ଦଲ୍‌ରେ ଏନ୍ତା ବି କେତେ କର୍ମୀ ଅଛନ୍ ନିଜର ଦଲ୍‌କେ ଜିତାବାର ଲାଗି। ଦେଖୁନ୍, ପୂଜା ଅର୍ଚ୍ଚନା କେନ୍ ଭଳିଆ କରୁଛନ୍। ଆମର ଯେନ୍ ଅଭି ବାବୁ ଅଛନ୍, ଅଭି ବାଘ ବୋଲିକରି ଜଣେ ଅଛନ୍, ଆଉ ଦେଖୁନ୍ ତାଙ୍କର ସହ ବିଭିନ୍ନ ପ୍ରକାର କର୍ମୀ ମାନେ ବି ଅଛନ୍, ପଡ଼ାର ବହୁତ ଗୁଡ଼େ ମହିଳା ମାନେ ବି ଅଛନ୍। ଦେଖୁଛନ୍, ତାଙ୍କୁ ଜିତାବାର ଲାଗି ବିଧାୟକ ପ୍ରାର୍ଥୀ ଯିଏ ଅଛନ୍ ଟୁକୁନି ସାହୁ ମ୍ୟାଡମ, ତାଙ୍କୁ ବିଜୟ କରବାର ଲାଗି ହୋମ ଯଜ୍ଞ ପୂଜା ଅର୍ଚ୍ଚନା କେତେ ସୁନ୍ଦର ଭାବେ କରୁଛନ୍, କେତେ ବଢିଆ ହିସାବରେ କରୁଛନ୍। ତ କେନ୍ତା ହିସାବରେ ରହିଛେ ତାଙ୍କର ଯେନ୍ ବିଶ୍ୱାସଟା, ଆତ୍ମବିଶ୍ୱାସଟା, ଆମେ ସିଧାସଳଖ ମାନେ କରୁଛନ୍, ଯେନ୍ଟା ମେଡିକାଲରୁ ଯେନ୍ଟା ଅଛେ, ସେନର୍ କାଜେ ଆମେ ଟୁକୁନି ମ୍ୟାଡମ ଜିତବା ବୋଲିକିନା ଆମର ଇଟା ହୋମ ଯଜ୍ଞ ଚାଲିଛେ। 200 ନେଲେ 500, 5000 ଭୋଟରେ ବି ଆମେ ଜିତମୁ। ଆମର ଏତ୍କି ବିଶ୍ୱାସ ଅଛେ। ଆଜି ସେଥିର୍ କାଜେ ଆମେ ଟୁକୁନି ମ୍ୟାଡମ କାଜେ ଗୁଟେ ଆମର ଦୁର୍ଗା ମନ୍ଦିର, ଶିବ ମନ୍ଦିର, ସେନ ହୋମ ଯଜ୍ଞ ଗୁଟେ ଚାଲୁ କରୁଛୁଁ ଏଟା। ତ ଦେଖୁଥିଲେ କେନ୍ ଭଳିଆ ପ୍ରତିକ୍ରିୟା ଦଉଥିଲେ ଆଉ କେନ୍ ହିସାବରେ ବିଶ୍ୱାସ, ତାଙ୍କର ଦୃଢ ମନ ବିଶ୍ୱାସ ଅଛେ ଆଉ ପୂଜା ଅର୍ଚ୍ଚନା ବି କରୁଛନ୍ କେନ୍ ହିସାବରେ କି ତାଙ୍କୁ ଜିତାବାର ଲାଗି, ବିଜୟବାନ କରାବାର ଲାଗି, ତାଙ୍କୁ ବିଜୟ ହାସିଲ କରାବାର ଲାଗି ଯେନ୍ ବିଧାୟକ ପ୍ରାର୍ଥୀ ଯେନ୍ ଅଛନ୍, ଶ୍ରୀମତୀ ଟୁକୁନି ସାହୁ ଯେନ୍ ଅଛନ୍, ତାଙ୍କୁ ଜିତାବାର ଲାଗି ବହୁତ ଗୁଡ଼ା ପରିଶ୍ରମ କରିଛନ୍ ଏମାନେ। ଆଉ ବର୍ତ୍ତମାନ ଦେଖୁନ୍, ଭୋଟ ଇଲେକ୍ସନ ସରିଯାଇଛେ, 2024ର ମହାସଂଗ୍ରାମ ଇଲେକ୍ସନ ସରିଯାଇଛେ। ବର୍ତ୍ତମାନ ଦେଖୁଛନ୍ ଆଉ ଜୁନ ମାସର ଯେନ୍ 4 ତାରିଖ ବାହାରବାର ଅଛେ ରିଜଲ୍ଟଟା, ତ ସେ ଦିନର ଅପେକ୍ଷାରେ ଅଛନ୍। ଆଉ ବର୍ତ୍ତମାନ ତାଙ୍କୁ ପୂଜାରେ ଦେଖୁଛନ୍ କେନ୍ତା ଭଳିଆ ତାଙ୍କର ଉତ୍ସାହ ହେଇକରି ସମସ୍ତେ ପଡ଼ାବାସୀ ବି ଅଛନ୍, ଶ୍ରୀଭଟାପଡ଼ା ବାସୀ ବି ଅଛନ୍, ବହୁତ ଗୁଡ଼େ ଅଛନ୍। ଆଉ ତାଙ୍କୁ ଜିତାବାର ଲାଗି ପୂଜା ଅର୍ଚ୍ଚନା କେନ୍ ଭଳିଆ କରୁଛନ୍। ଆମେ ଆଉ ଜଣେ ଆଜ୍ଞାଙ୍କୁ ପଚରାମା କେନ୍ତା ରହୁଛେ। ମା, ଆପଣ ପୂଜା କରୁଛନ୍, କେନ୍ତା ଲାଗୁଛେ, କାଣା ଆପଣଙ୍କର ବିଶ୍ୱାସ ଅଛି? ମୋର ବିଶ୍ୱାସ ଅଛେ, ଟୁକୁନି ମ୍ୟାଡମ ଜୟ ଜୟ ହୁନ୍। ତାଙ୍କର ଯେତେ କର୍ମୀ ମାନେ ଆମେ ତାଙ୍କର ସାଥରେ ଅଛୁଁ, ଆର୍ ଆମକେ ବହୁତ ଭଲ କାମ କରିଛନ୍। ତାଙ୍କର ଲାଗି ଆମେ ହର୍ କାମରେ ଅଛୁଁ, ପରିଚୟ ଗୃହ ନୁ, ରୋଡ ନୁ ସବୁ ଆମେ କାମ କରିଛୁଁ। ଟୁକୁନି ମ୍ୟାଡମକୁ ଆମକେ ଜିତବା ଲାଗି ବହୁତ ଖୁସି ଅଛେ, ଆମେ ସେ ଦିନ ଅପେକ୍ଷା କରିଛୁ। ତ ଦେଖୁଛନ୍, ତାଙ୍କର ବିଶ୍ୱାସ ଅଛେ ଆଉ ସେ ପୂଜା ଅର୍ଚ୍ଚନାରେ ଭାଗ ନେଇଛନ୍। ଆଉ କେନ୍ତା ବଢିଆ ଆମର ସାଙ୍ଗେ ଆଉ କିଛି ମହିଳା ମାନେ ଅଛନ୍। ମା ଆଉ ଭଉଣୀ, ଆପଣ ପୂଜାରେ ମିଶିଛନ୍, କେନ୍ତା ଲାଗୁଛେ ଆପଣଙ୍କୁ? କାଣା? ବହୁତ ବହୁତ ଭଲ ଲାଗୁଛେ। ଆଉ ଇ ପୂଜା ଆମେ ଖାସ କରି ଆମର ମ୍ୟାଡମର କାଜେ କରିଛୁ। ଆମର ମ୍ୟାଡମ ଯଦି ଇଥର ଜିତି ଗଲେ ବୋଲେ ତ ଆମର କାଜେ କେଡ଼େ ବଡ଼ କଥା ହେ। ଆର୍ ବହୁତ ଖୁସ ଲାଗୁଛେ ଆମେ ଯେନ୍ ପୂଜା ଗୋଟେ କନୁ ଯେ। କାଣା କାଣା ଆପଣଙ୍କର ବିକାଶ ହେବା, ଅଞ୍ଚଳର ବିକାଶ ହେବା ବୋଲିକରି ଆଶା ରଖୁଛନ୍ ଆପଣ? ତ ଦେଖୁଥିଲେ, ଆମର ସାଙ୍ଗେ ଆଉ ବି କିଛି ଲୋକ ଅଛନ୍, ଆମର ସାଙ୍ଗେ କିଛି କର୍ମୀ ଅଛନ୍, ଆମର ସାଙ୍ଗେ ଆଉ ଜଣେ ମହିଳା ଅଛନ୍, ଦେଖୁନ୍। ପୁଅ ଝିଅ ପାଠ ସାଠ ପଢି କରି ବି ମାଲିଆ ଅଛନ୍, ସେମାନକେ କାମ ଦେବେ ମ୍ୟାଡମ ଜିତିଲେ। ଆର୍ ଆମର ଶ୍ରୀଭଟାପଡ଼ାର ଆଗକେ ବି ଉନ୍ନତି ହେବା। ତାଙ୍କର ଉନ୍ନତି ଆଉ ତାଙ୍କର ଯେନ୍ ପୁଅ ଝିଅ ଅଛନ୍, ପାଠ ପଢାର ଉନ୍ନତି ହେବା ବୋଲିକରି ସେ ଆଶା ରଖୁଛନ୍। ଆଉ ଇନେ ବିଭିନ୍ନ ପ୍ରକାର ସ୍କୁଲ ମାନେ ହେବା ବୋଲିକରି ଆଶା ରଖୁଛନ୍, ପାଣି ସୁବିଧା ହେବା, ରାସ୍ତାଘାଟ ସୁବିଧା ହେବା, ବିଭିନ୍ନ ପ୍ରକାର ସୁବିଧା ହେବା ବୋଲିକରି ଆଶା ରଖୁଛନ୍। ଦେଖୁଛନ୍, ଆମର ଅଛନ୍ ପୁରୋହିତ ଆଜ୍ଞା ଅଛନ୍, ହୋମରେ ବସିଛନ୍। ଆଉ ସେ କେନ୍ତା ହିସାବରେ, ଆଜ୍ଞା, ଆଜି ଆପଣ କେନ୍ତା ହିସାବରେ ଡାକିଥିଲେ ଆଉ କେନ୍ ହିସାବରେ ପୂଜା କରବାର ଲାଗି ଏଇଟା? ଏଇଟା ଆମର ଟୁକୁନି ମ୍ୟାଡମକେ ଜିତବାର ଲାଗି ପୂଜା ଆରାଧ୍ୟ କରୁଛନ୍ ଆଉ ପୂଜା ଆରାଧନା କରୁଛନ୍। ସମସ୍ତେ ଦେଶର ମଙ୍ଗଳ ହେବା ଆଉ ବିଜେଡି ପାର୍ଟି ଜିତିଲେ ସମସ୍ତଙ୍କର ମନୋକାମନା ପରିପୂର୍ଣ୍ଣ ହେବା ବୋଲି ସମସ୍ତେ ଆଶା କରୁଛନ୍। ତ ଦେଖୁଥିଲେ, ଆମର ପୁରୋହିତ ଆଜ୍ଞା କହୁଥିଲେ କି ସମସ୍ତେ ଜିତିଲେ, ମାନେ ବିଜେଡି ପାର୍ଟି ଜିତିଲେ ସମସ୍ତଙ୍କର ଉନ୍ନତି ହେବା ଆଉ କେତେ ବଢିଆ ବିକାଶ ହେବା ବୋଲିକରି ସେ ଆଶା ରଖୁଛନ୍। ତ ଆମର ସାଙ୍ଗେ ଆଉ ଜଣେ ଅଛନ୍, ଯୁବକ ଭାଇ ଜଣେ ଅଛନ୍। ଆଜି ଯେନ୍ ପୂଜା ଅର୍ଚ୍ଚନା ଚାଲିଛେ, ଏଇ ବିଷୟରେ କାଣା କହିବେ? ଦେଖୁନ୍ ଆଜ୍ଞା, ଆମ ମ୍ୟାଡମ ଜିତାବା କରିଛୁଁ ଏଇଟା। ଆମେ ଗୋଟେ ଖ୍ରୀଷ୍ଟିଆନ ପିଲା, ବଟ୍ ଆମେ ଏଇଟା ମାମୁଲି ଗୋଟେ ମେହଫିଲରେ ସାମିଲ ହେଇଛୁ ଫର ମ୍ୟାଡମ କାଜେ ଏଇଟା। ବିକଜ ନାଇଁ, ମ୍ୟାଡମ ଜିତଲା ପରେ ନିକେ ଆମେ ପହଲା କଥା ଆମେ ରୋଡ କରି ପାରମା, ଯେନ୍ଟା କି ଟିଟଲାଗଡ଼ ଗୋଟେ ସମ୍ପୂର୍ଣ୍ଣ ପୁରୁଣା ପଡା, ଆଉ ଯେନ୍ଟା ଗୋଟେ ନାମଚି ପଡା କରି ଅଭି ତ ରୋଡ ନାଇଁ ପାରୁଛେ। ମ୍ୟାଡମ ଜିତଲା ପରେ ରୋଡ କରମା, ଆଉ ପ୍ଲସ୍ ୟୁଥ ମାନକେ ନେଇ କିଛି କାମ ବି ଦେମି ବୋଲଛେ ମ୍ୟାଡମ। ତ ଆମେ ଯେନ୍ ପଢିଛତ୍, ଟୁକେଲ ଲୋକ ପିଲା ସବୁ କାମ ଟେ ବି ମିଲି ପାରେ। ଆଉ ପ୍ଲସ୍ ଜିତଲା ପରେ ନିକେ ଟିଟଲାଗଡ଼ ତ ଉନ୍ନତି ହଉଛେ ଏକା, ପଡା ପଡା ଆଉ ଡେଭଲପମେଣ୍ଟ ହବା। ତ ମ୍ୟାଡମ କାଜେ ଆମେ ଯେନ୍ କରିଛୁ ପୂଜା ପାଠ, ହୋପ ଫର ଦ ଆଗେ ବି ନେଇ କର୍ମା, ଜିତଲା ପରେ ବି କର୍ମା, ଗୋଟେ ଖୁସିରେ ବି କର୍ମା। ଆର୍ ଦେଖୁନ୍, ଭୋଟ ମ୍ୟାଡମକେ ମିଲୁ ଆର୍ ଜିତୁ, ତାକି ଆମର ଡେଭଲପମେଣ୍ଟ ପଡା କାଜେ ବି ଉନ୍ନତି ହବା, ପିଲାମାନେ ବି ଆଗେ ବଢି ପାରବେ, କାମ ମିଲି ପାରେ, ଆର୍ ସବୁ କିଛି କାଜେ ପୂଜା ପାଠ କରିଛୁ। ତ ଦେଖୁଛନ୍, ଭାଇ ଜଣେ, ଆମର ଖ୍ରୀଷ୍ଟିଆନ ଭାଇ ଜଣେ, ସେ ଓଡ଼ିଆ ଆଧ୍ୟାତ୍ମିକ ପୂଜାରେ ଆଜି ଆସିକରି ମିଶିଛନ୍। ସେ ବି ଆଶା ରଖିଛନ୍ ଆଉ ଏ ବିଶ୍ୱାସ ରଖିଛନ୍, ଏ ପୂଜାରେ ବି ସେ ବି ସାମିଲ ହେଇଛନ୍। ସମସ୍ତଙ୍କର ଗୁଟେ ଆଶାଟା ଅଛେ, ସୁଦୃଢ଼ ଆଶାଟା ଅଛେ, ଆଉ ସମସ୍ତଙ୍କର ବିଶ୍ୱାସ ଅଛେ କି ଟୁକୁନି ସାହୁ ଜିତବେ ବୋଲିକରି ଗୁଟେ ଆଶାଟେ ରଖିଛନ୍। ଆଉ ପୂଜା ଅର୍ଚ୍ଚନା ଦେଖୁଛନ୍ କେନ୍ ଭଳିଆ କରାହଉଛେ ତାଙ୍କର ଆଶାର ଲାଗି। ଦେଖାଯାଉ 2024 ଜୁନ ମାସର 4 ତାରିଖରେ। ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।